ନମସ୍କାର, ଜୁହାର, ଟ୍ରୁ ଭ୍ୟାଲୁ ରେମେଡ୍ ସମ୍ବଲପୁର। ତ ଆପଣ ତ ବହୁତ ବହୁତ ଧନ୍ୟବାଦ କହେବି, କାଏଁ ଲେଟେଷ୍ଟ ଭିଡ଼ିଓ ଯେନ୍ ଯାଇଥିଲା ମାରୁତି 800ର, ବହୁତ କମେଣ୍ଟ ଆମର ପାଖକେ ଆସିଛେ। ତ ସେଥିଲାଗି ଅଶେଷ ଅଶେଷ ବହୁତ ବହୁତ ଧନ୍ୟବାଦ। ତ ଆଜି ଆମେ ଫିର୍ ନୂଆ ଗାଡ଼ି ଦୁଇଟା ଆସିଯାଇଛି, ତ ଚାଲୁନ୍ ଟିକେ ନଜର କରିଦେମା। ଏକ ହେଲା ଡିଜାୟାର ଗାଡ଼ି CNG ଆସିଛେ, ଆଉ ଗୁଟେ ଏସ୍ପ୍ରେସୋ VXi plus top model ଯେନ୍ଟା କି ଆସିଛେ। ଦେଖୁନ୍, ନୂଆ ନୂଆ ଗାଡ଼ି ଯାଉଛେ ଆମର ଟ୍ରୁ ଭ୍ୟାଲୁକେ। କାଣା ଯାଉଛେ ଆପଣଙ୍କୁ ଆଉ ଥରେ କହି ଦଉଛେଁ, ଯେନ୍ଟା କି ଟ୍ରଷ୍ଟେଡ୍ ବ୍ରାଣ୍ଡ ହେ, ଯେନ୍ଟା କି ଆପଣ ଚାହିଁବେ ବୋଲେ ଆପଣ ନିଜର ଗାଡ଼ି ବି ଆମକୁ ବିକ୍ରି କରି ପାରବେ। ଆର୍ ଯେନ୍ ନମ୍ବର ଦେଇଛେଁ, ଦୟାକରି ସାର୍ ଟିକେ କଲ୍ କରିଦେବେ। ଆଉ ବିଶ୍ୱଜିତ କାର ବ୍ଲଗ୍କେ ଟିକେ ଲାଇକ୍, ସବସ୍କ୍ରାଇବ୍, ବେଲ୍ ବଟନ୍ ଟିକେ ଅନ୍ କରିବେ। ତ ଚାଲୁନ୍, ବେଶୀ ଲେଟ୍ ନାଇଁ କରୁଁ, ମିଷ୍ଟର କାର୍ତ୍ତିକ ବାବୁକୁ ଡାକମା ଆଉ ତାର ଡିଟେଲର ମଜା ନେମା। ଚାଲୁନ୍ ସାର୍। ସାର୍ ନମସ୍କାର, ବିଶ୍ୱଜିତ କାର ବ୍ଲଗ୍ରେ ଆପଣମାନଙ୍କର ଫିର୍ ସେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ସାର୍ ଯେନ୍ତା କହିଲେ କି କମେଣ୍ଟ ତ ବହୁତ ଆଜ୍ଞା କରୁଛନ୍, ବାକି କମେଣ୍ଟ ବହୁତ ଫନି ବି ଅଛେ ଆଉ ଟିକେ କିଛି ମାନେ ସେନ୍ତା ବି ଅଛେ। ତ ସବୁ କମେଣ୍ଟ ଆମେ ଭିଡ଼ିଓରେ ବି କହିଲି, ଆପଣଙ୍କର ସବୁ କମେଣ୍ଟ ଆମେ ପଢୁଛୁଁ ଆଉ ରିପ୍ଲାଏ ବି ହଉଛେ। ତ ସେ ଜିନିଷଟା ଛାଡୁନ୍, ଯେନ୍ଟା କି ଆପଣଙ୍କର ମାନେ ଡିମାଣ୍ଡରେ ଥିଲା, ମାନେ ବହୁତ ଆଜ୍ଞା କହୁଥିଲେ, କମେଣ୍ଟ ଥିଲେ, ଡିଜାୟାର ଗାଡ଼ି ଆନୁନ୍, ଡିଜାୟାର ଗାଡ଼ି। ତ ଦେଖୁନ୍, ଆପଣଙ୍କର ଲାଗି ଏଇ ଯେ ଇଟା ଆସବା ଆପଣଙ୍କର CNG plus petrol ଦୁଇଟା ଅଛେ। ବେଲେ ଜାନିଛନ୍ ତ ଇକୋନୋମି କେନ୍ତା, ମାନେ ତାର ମାଇଲେଜ୍ ବହୁତ ବଢ଼ିଆ ତାର ମାଇଲେଜ୍ ଆଏବା। ଆର୍ ବୋଲେ ଆମେ ଇଟା CNG plus petrol ଦୁଇଟା ଅଛେ, ହ୍ୱାଇଟ୍ କଲର୍ରେ ବି ଅଛେ। ଗାଡ଼ି ରହେବା 2024ର ମଡେଲ୍ ଆଜ୍ଞା, ବେଷ୍ଟ କଣ୍ଡିସନର ଗାଡ଼ି। ଆପଣ ନିଜେ ଦେଖୁନ୍, ଭିଡ଼ିଓରେ ଯେନ୍ ହିସାବେ ଦେଖୁଛନ୍, ହେ ହିସାବରେ ଇଟା ଆଜ୍ଞା ଆପଣଙ୍କୁ ଗାଡ଼ି ମିଲବା ଆଜ୍ଞା। ତ ଗାଡ଼ି ଦେଖୁନ୍, VXi ଗାଡ଼ି ଏ ରହେବା, ବଟ୍ ଗାଡ଼ିରେ ଚାରିଟା ଯାକ ଚକା ଆପଣଙ୍କୁ ଏଲୟ ହ୍ୱିଲ୍ ସାଙ୍ଗେ ମିଲବା। ଦେଖୁନ୍, ଇଟା CNG petrol ଦୁଇଟା ଅଛେ। ଗୁଟେ ଭିଡ଼ିଓରେ ଜଷ୍ଟ ଟିକେ ଖାଲି ତାର ଝଲକିଟେ ଖାଲି ଦେଖେଇଥିଲି ଆପଣମାନଙ୍କୁ। ତ ଇହାନି ଟ୍ରାଏ କର୍ମା ଇଟା ସବୁ ପୁରା ସବୁ ଆଜ୍ଞା କଭର କରବାର୍। ଆପଣ ଦେଖୁଥାଉନ୍, ଇଆଡ଼ୁ ଅନଲକ୍ କରିକରି ଇଟା ଓପନ୍ କର୍ମା ସାର୍। ଦେଖୁନ୍, ଇଟା ତାର ବୁଟ୍ ସ୍ପେସ୍। ଡିଜାୟାର ଗାଡ଼ିକେ ଆର୍ କିଛି ଦେଖାବାର ବି ନାଇଁନ ମତେ। କାଏଁ ବୋଇଲେ ଦେଖୁନ୍, ଆପଣମାନେ ସବୁ ଦେଖିକରି ଜାନି ପକାବେ ଗାଡ଼ି କାଣା ଅଛେ, କେନ୍ତା ଅଛେ ଯେ। CNG ଟାଙ୍କି ଇଟା, ଇଟା ସାର୍ କମ୍ପାନୀ ଫିଟେଡ୍ ହେ, ଆପଣଙ୍କୁ ହେନ୍ତା କୌଣସି ମାନେ ଆଉଟସାଇଡ୍ରେ କିଛି ତାର ମାନେ ହେନ୍ତା ଫିଟ୍ କରା ନାହିଁ। ଇଆଡ଼େ ଆପଣ ଦେଖୁନ୍, ତାର ମାନେ ଯେନ୍ଟା ଅଛେ ଜେକ୍ ରଡ୍ ପାନା ଷ୍ଟେପନି ପାଇଯିବେ। ଇଟା ଦେଖୁନ୍, ଏଲୟରେ ଅଛେ, ଏଲୟ ହ୍ୱିଲ୍ ଅଛେ ଆଜ୍ଞା ଷ୍ଟେପନିଟା ବି। କାଁ କରି ବୋଇଲେ ତାର ଚକାଟା ଚେଞ୍ଜ କରାହେଇଛେ, ଇଆଡ଼େ ଇଟା ଯେନ୍ଟା ଅଛେ ତାର ଟାୟାର ଚେଞ୍ଜ କରାହେଇଛେ। ଆଉ ଆମେ ତାର ପହଲା ପଛାଡୁ ଟିକେ ଦେଖମା, ରିୟର ସିଟ୍। ଇଟା ଦେଖୁନ୍, କିଛି ମଇଲା ଝଲା ନାଇଁ ହେଲେ କରି ଏକ୍ସଟ୍ରା ଫିର୍ ଗୁଟେ ଆପଣଙ୍କୁ ଇଟା ପ୍ରୋଟେକ୍ସନ୍ ଟେ ଦିଆ ହେଇଛେ। ରିୟର ଭେଣ୍ଟ AC ବି ଗାଡ଼ିରେ ଆଜ୍ଞା ଆଭେଲେବୁଲ୍ ରହୁଛେ। ଆଉ ଇଆଡ଼ୁ ବି ଦେଖୁନ୍, ଇଟା ତାର କିଛି ଫ୍ରଣ୍ଟ ତାର ଲୁକ୍ ଆସବା ଡିଜାୟାର। ଇଟା VXi ହେଲେ ବି ଆଜ୍ଞା ବଢ଼ିଆ। ଏଥିରେ ଆପଣଙ୍କର ସିଟ୍ ଆଡଜଷ୍ଟମେଣ୍ଟ ବି ଦେଇ ଦେଇଛେ, ଟିଲ୍ଟ ଷ୍ଟେରିଂ ବି ଏ ଗାଡ଼ିଟା। ଆଉ ଇଆଡ଼େ ଚାରିଟା ଯାକ ପାୱାର ୱିଣ୍ଡୋ, ଫୋଲ୍ଡେଡ୍ ମିରର ଆଏବା ଆଜ୍ଞା। ଦେଖୁନ୍, ଫୋଲ୍ଡେଡ୍ ମିରର, ଚାରଟା ପାୱାର ୱିଣ୍ଡୋ, ଏନେ ଅଡିଓ କଣ୍ଟ୍ରୋଲ ପାଇଯିବେ। ଖାଲି ଗୁଟେ ଜିନିଷ ଅଭାବ ଆଜ୍ଞା, କ୍ୟାମେରା ନାଇଁ ଲାଗି ସାର୍। ଏଟା ତ ଆମେ ଚାହେଁ ବୋଲେ ଲଗେଇ ପାରମା, ଟଙ୍କା 5ରୁ 7 ହଜାରର କଥା ହେ। କ୍ୟାମେରାଟା ଆବର୍ ଚାହେଁ ବୋଲେ ଲଗାବେ। 41,463 କିଲୋମିଟର ରନିଂ ହେଇଛେ ଆଜ୍ଞା। ପେଟ୍ରୋଲ CNG ଗାଡ଼ି ଦୁଇଟା ଅଛେ ଆଜ୍ଞା। ତ ଚାଲୁନ୍ ନା ଦେଖମା ଇତାର ପ୍ରାଇସଟା କାଣା ରହେବା ଯେ। ତ ବହୁତଟେ ଆଜ୍ଞା ମାନେ ଭିଡ଼ିଓରେ ମତେ କମେଣ୍ଟ କରିଥିଲେ କି ପଚରେଇଥିଲେ ଫୋନ୍ କରି କରି କି ଆଜ୍ଞା ପ୍ରାଇସ୍ କାଣା ରହେବା, କାଣା ଡିସକାଉଣ୍ଟ ହେବା। ତ ଦୁଇଟା ମୁଇଁ ଆପଣଙ୍କୁ ଆଜିକା କହିଦେମି। ତ ଗାଡ଼ି ରହେବା ଡିଜାୟାର VXi ଆଜ୍ଞା, ପେଟ୍ରୋଲ CNG ଦୁଇଟା ଅଛେ ଗାଡ଼ି। ରେଜିଷ୍ଟ୍ରେସନ ହେବା 27/5/2024ର ଏ ଗାଡ଼ି। ଆଉ ଇନ୍ସୁରାନ୍ସ ବି ତାର 27 ତକ୍ ଭ୍ୟାଲିଡିଟି ଏବେ ବି ଆଜ୍ଞା ଅଛେ। ମାଇଲେଜ ଦେଖିଲି 41,000 କିଲୋମିଟର ରନିଂ ହେଇଛେ ଗାଡ଼ି। ପ୍ରାଇସ୍ ଅଛେ 695, ବଟ୍ ଆପଣମାନଙ୍କର ଲାଗି ଏବେ ଡିସକାଉଣ୍ଟ ହେଇଯାଇଛେ। ତ ଯେନ୍ଟା କି ଇ ଗାଡ଼ି ଆପଣଙ୍କୁ ଲାଷ୍ଟ ଫାଇନାଲଟା ଆପଣଙ୍କର 6,70,000 ତକ୍ ଆଜ୍ଞା ଇ ଗାଡ଼ିରେ ଆପଣଙ୍କୁ ମିଳିଯିବା, ୱିଥ୍ RTO transfer ଆଉ ଆପଣଙ୍କର ନାଁରେ ଓନରସିପ୍ ଚେଞ୍ଜ କରି କରି ଆଜ୍ଞା, ଇନ୍ସୁରାନ୍ସ ବି ଆମେ ଆପଣଙ୍କର ନାଁରେ ଏଣ୍ଡୋର୍ସ କରିଦେମା। ଏନ୍ତା ଆଉ ଗୁଟେ ଗାଡ଼ି ଆସଲା ଦେଖୁନ୍, ଏସ୍ପ୍ରେସୋ, ଯେନ୍ଟା କି ବହୁତ ଆଜ୍ଞା ମାନେ କହେସନ୍ ଛୋଟ ଗାଡ଼ିଟେ ମତେ ହ୍ୟାଣ୍ଡ ଫ୍ରି କରବାର୍ ଲାଗି ଶିଖବାର୍ ଅଛେ, ଆଉ ମତେ ଭଲ୍ କଣ୍ଡିସନରେ ୱେଲ୍ ମେଣ୍ଟେନ୍ ଗାଡ଼ି ଦରକାର। ତ ଇଟା ଆଏବା ଏସ୍ପ୍ରେସୋ ମ୍ୟାନୁଆଲରେ VXi plus ଆସବା। ତ ଟପ୍ ଏଣ୍ଡ ଭେରିଏଣ୍ଟ ଏଇଟା ବି ଦେଖମା ବେଲେ, ତ ଏଇଟା ବି ଗାଡ଼ି ବଢ଼ିଆ କଣ୍ଡିସନରେ ଅଛେ। ଆଉ ଗୁଟେ ହେଲା ଗାଡ଼ି ହଉଛେ ଆଜ୍ଞା 2024 ମଡେଲ୍ ଏ, ଆପଣଙ୍କର ଓଲ୍ଡ ଏଜ୍ ଗାଡ଼ି ନୁହେଁ ସେ କି ତାର ମାନେ ଆପଣ ବି ଭାବବେ କି ନାଇଁ, ଏତେ ପୁରୁଣା ଗାଡ଼ି ଗୁଟେ କାହିଁ ଘିନି ବୋଲିକରି ଭାବବେ। 2024ର ଗାଡ଼ି ଏ, ପଛେ ବିକବେ ବେଲେ ବି ମାରୁତିର ଗାଡ଼ି ତ ଜାନିଛନ୍ ଆଜ୍ଞା, ସବୁ ଗାଡ଼ିର ରିସେଲ୍ ଭ୍ୟାଲୁ ବଢ଼ିଆ ଆଏସି ମାରୁତିର ଏ। ତ ଇଟା ବି ଦେଖାମା, ତାର ପଛାଡୁ ଦେଖାମା ଗାଡ଼ିଟା ଦେଖୁନ୍। ଇଟା ଆଜ୍ଞା ପୁରା ତାର ସିଟ୍ ପୁରା ଲାଷ୍ଟ ପଛକେ କରାହେଇଛେ ତାର ସିଟ୍ଟା ଦେଖୁନ୍, ମୁଇଁ ପୁରା ଲାଷ୍ଟ ପଛକେ କରିଦେଇଛେଁ। ଆଉ ଦେଖୁନ୍, ମତେ କେତେ ସ୍ପେସ୍ ଅଛେ ଯେ, ଛୋଟ ଗାଡ଼ି ବୋଇଲେ ସ୍ପେସ୍ ନାଇଁ ମିଲେ ବୋଲି ଭାବୁଛନ୍ କି, ହେଟା ଭୁଲ ଧାରଣା ଏ। ଦେଖୁନ୍, ଲାଷ୍ଟ ଅଛେ, କିନ୍ତୁ ଫିର୍ ବି ମୁଇଁ ସ୍ପେସ୍ ଅଛେ। ଆଉ ମୁଇଁ ବି ଯଦି ମାନେ ଗୁଟେ କଞ୍ଜେଷ୍ଟେଡ୍ ହିସାବେ ବସବାର୍ କେ ଚାହିଁବି ବେଲେ ବି ଫିର୍ ବି ଦେଖୁନ୍ ଆହୁରି 3-4 ମାନେ ଇଞ୍ଚ ଜାଗା ଆହୁରି ବଞ୍ଚି ଯାଉଛେ। ଆଉ ଯଦି କମ୍ଫର୍ଟେବଲି ବସମି ବେଲେ ବି ଆରାମସେ ଆଜ୍ଞା ହଉଛେ। ତ ଇତାର ଆଗରଟା ଦୁଇଟା ପାୱାର ୱିଣ୍ଡୋ ରହେବା, ପଛାଡ଼ର ଦୁଇଟା ଆପଣଙ୍କୁ ମ୍ୟାନୁଆଲ ମିଲବା। ଇଟା ବି ଆପଣଙ୍କର ଆଜ୍ଞା ଇଲେକ୍ଟ୍ରୋନିକ୍ ଆଡଜଷ୍ଟ, ଇଟା ଆପଣଙ୍କର ମିରର ମ୍ୟାପ୍ ପାଇଯିବେ ଗାଡ଼ିରେ। ଦେଖମା କେତେ କାଣା ଚାଲିଛେ ଗାଡ଼ି, କେନ୍ତା ଅଛେ ଯେ। ତ 29,622 କିଲୋମିଟର ଗାଡ଼ି ରନିଂ ହେଲାନ। ଏସି ବି ଗାଡ଼ିରେ ବହୁତ ବଢ଼ିଆ ଦମଦାର ଅଛେ। ମ୍ୟାନୁଆଲ ଗାଡ଼ି ଏ ଆଜ୍ଞା, ଆପଣ ଶିଖବାର୍ ଲାଗି ବେଷ୍ଟ ଏ। ତାର୍ ପରେ ଯଦି ବିକମି ବେଲେ ବି ବଢ଼ିଆ ବିକି ପାରବେ। ଅଡ଼ିଓ କଣ୍ଟ୍ରୋଲର ପାଇବେ, ପ୍ଲସ୍ ତାର୍ ସାଙ୍ଗେ ସାଙ୍ଗେ ଆଜ୍ଞା ଆପଣଙ୍କୁ ଗାଡ଼ିରେ କ୍ୟାମେରା ବି ଗୁଟେ ଆସୁଛେ, ଯେନ୍ଟା କି ଇଟା ମାରୁତି ଇନବିଲ୍ଡ ଏ, ଆଉଟସାଇଡ୍ ଫିଟେଡ୍, ଆଫ୍ଟର ମାର୍କେଟ ନୁହେଁସେ ଆଜ୍ଞା। ଇନୁ ଆପଣଙ୍କ ଷ୍ଟେରିଂରେ ଦେଖୁନ୍ ଅଡ଼ିଓ କଣ୍ଟ୍ରୋଲର ମିଲିଯିବା, ବ୍ଲୁଟୁଥ୍ କନେକ୍ଟିଭିଟି ବି ଗାଡ଼ିରେ ପାଇଯିବେ ଆପଣ। ଏସି ବି ବଢ଼ିଆ ଅଛେ, ଦମଦାର ଚାଲୁଛେ। ମୁଇଁ ନିଜେ ଚଲେଇଛେଁ ଯେ ହେଥିଲାଗି ଆପଣଙ୍କୁ ପଦେ କହିପାରୁଛେଁ। ଏଟାର ଗ୍ଲୋଭ ବକ୍ସ, ଏୟାର ବ୍ୟାଗ ଦୁଇଟା ବି ଗାଡ଼ିରେ ଆଇବା ସେଫ୍ଟି ଲାଗି ଆଜ୍ଞା। ସୋ ହେଲା ଆଜ୍ଞା ତାର୍ ରେଟ୍, ରେଟ୍ ବାରଟା ନାଇଁ ଆଜ୍ଞା, ହେଲେ ଘିନମା କେନ୍ତା କରି? ତ ଗାଡ଼ି ରହେବା ଏସ୍ପ୍ରେସୋ VXI plus model, ତାର୍ ଫ୍ୟୁଲ୍ ରହେବା ପେଟ୍ରୋଲରେ ଆଜ୍ଞା। ରେଜିଷ୍ଟ୍ରେସନ ଏ 1/7/2024ର ଜୁଲାଇ ମାସ ରେଜିଷ୍ଟ୍ରେସନ ଏ। ଚାଲିଛେ ତ ଦେଖେଇଦେଲି, ଇନ୍ସୁରାନ୍ସ ବି ତାର୍ ଆପଣଙ୍କୁ ଭ୍ୟାଲିଡ୍ ପାଇଯିବେ। ଆଉ ଗାଡ଼ିର ପ୍ରାଇସ୍ ଅଛେ ଆଜ୍ଞା 4 ଲକ୍ଷ ଟଙ୍କା, ବଟ୍ ଏଥିରେ ବି ଆପଣଙ୍କୁ ଫ୍ଲାଟ୍ 30,000ର ଡିସକାଉଣ୍ଟ କରିଦେଉଛୁ। କାଣା ବୋଇଲେ ଗାଡ଼ିମାନଙ୍କୁ ଆମେ ନାଇଁ କହୁଥାଇ, କାଣା ବୋଇଲେ ଥିଲା ଆଜ୍ଞା ବହୁତ କିଛି ଜିନିଷ। ତ ଏବେ ଦେଖୁନ୍, ସେ ଗାଡ଼ିରେ ବି ଡିସକାଉଣ୍ଟ କରିଦେଇଛେଁ, ଏଇ ଗାଡ଼ିରେ ବି ଆପଣଙ୍କୁ ଡିସକାଉଣ୍ଟ ମିଲିଯାଉଛି। ତ ଦୁହି ଗାଡ଼ି ଆପଣ କମ୍ପେୟାର କରୁନ୍, ଆପଣଙ୍କୁ କେନ୍ ଗାଡ଼ି ଦରକାର। କାଣା ବୋଇଲେ ବହୁତ ଜଣଙ୍କର ମାନେ ନିଡ୍ ତ ଅଲଗା ଅଲଗା ଥିସି, ସେଇ ହିସାବେ ଆପଣ ଆସୁନ୍ ଦେଖିବେ। ଆହୁରି ବି ଗାଡ଼ି ଅଛେ ଦେଖୁନ୍ ଆମର ପାଖେ, ମାନେ ଭିଣ୍ଟେଜ୍ ପ୍ରେମୀମାନେ ଆଜ୍ଞା ଆପଣମାନଙ୍କର ଲାଗି ଦେଖୁନ୍ ମାରୁତି 800 ଗାଡ଼ି ଦୁଇଟା ଅଛେ ଆମର ପାଖେ, ଯେନ୍ଟା କି ଇଟା 60,000 ମିଲବା ଆପଣଙ୍କୁ, ଇଟା ହେବା 2009ର, ଇଟା ବି 2009ର, ଇଟା ଅଛେ ଆଜ୍ଞା 65। ଆଉ ସିଆଡ଼େ ଆମର ନାନୁ ଅଛେ ଲେଜେଣ୍ଡ ଟାଟା। ଆହୁରି ବି ହେନ୍ତା ବହୁତ ସାରା ଗାଡ଼ି ଅଛେ ଆଜ୍ଞା। ଦେଖୁନ୍, ସେଭେନ୍ ସିଟରରେ ନେବେ ବେଲେ ଇଆଡ଼େ ଆପଣଙ୍କୁ ଏର୍ଟିଗା ମିଲିଯିବା, ସିକ୍ସ ସିଟର ପ୍ରିମିୟମ କାର୍ ନେବେ ବେଲେ XL6 ମିଲିଯିବା। ଇଟା ହେବା 8,50,000, 2022 ମଡେଲ। ଇଟା ରହେବା ଆଜ୍ଞା ଆପଣଙ୍କର 10,95,000। କାଣା ବୋଇଲେ ଇଟା ଜେଟା ଏ, ନେକ୍ସା ବ୍ରାଣ୍ଡ ଏ, ହେଥିର୍ ଲାଗି ଟିକେ କର ଆଜ୍ଞା ପ୍ରିମିୟମ ରହେସି ଗାଡ଼ି। ଆଉ ଗାଡ଼ି ଚଲିଛେ ମାତ୍ର ଆପଣଙ୍କର 18,000 କିଲୋମିଟର, 3/1/2024ର ଗାଡ଼ି ଏ, ପୁରା ଫୁଲ୍ ପର୍ସନାଲ ୟୁଜ୍‌ର ଗାଡ଼ି ଏ। ଆପଣମାନେ ଯଦି ବି ଗାଡ଼ି ନେବେ ବେଲେ ବି ଆପଣଙ୍କୁ ସାର୍ ପୁଷାବା। ଆଉ ଗୁଟେ ଇଗ୍ନିସ୍ ଯେନ୍ଟା କୁହାହେଇଥିଲା ଆଜ୍ଞା, ଆମର୍ ଆଡ଼ୁ ଫାଇନାଲ୍ ପ୍ରାଇସ୍ ଯେନ୍ଟା କି 4,60,000 ଆପଣମାନେ ଭିଡ଼ିଓରେ କୁହାହଉଥିଲା ଦେଖୁନ୍, ବଟ୍ ଏବେ ଆପଣଙ୍କୁ 4 ଲକ୍ଷ ଟଙ୍କାରେ ଦିଆହେବା ଗାଡ଼ି। ତ ଆପଣମାନେ ଦେଖୁନ୍, ଆସୁନ୍, ଟେଷ୍ଟ ଡ୍ରାଇଭ୍ କର୍ମା, ଚଲାମା, ତାରପରେ ସାର୍ କାଣା ହେବା, ବୁକିଂଟେ ଆମେ କର୍ମା ଗାଡ଼ିକେ। ତ ଆହୁରି ବି ହେନ୍ତା ଅଛେ ଦେଖୁନ୍, ଇଆଡ଼େ ଗାଡ଼ିମାନେ ବଢ଼ିଆ ବଢ଼ିଆ କଣ୍ଡିସନ୍‌ର, ଯେନ୍ଟା କି ଅଟୋମେଟିକ୍ ଆଏବା, 4,60,000ରେ ଆପଣଙ୍କୁ ୱାଗନର, ଇଟା ରହେବା 2019 ମଡେଲର ଅଟୋମେଟିକ୍ ଆଜ୍ଞା। ଗାଡ଼ି ଖାଲି ଦେଖୁନ୍ କେନ୍ତା ଦିଶୁଛେ ଯେ, ତାରପରେ ଆମକୁ ଆପଣ କମେଣ୍ଟରେ ଜଣାବେ ଆଜ୍ଞା। 4,60, 2019ର ଅଗଷ୍ଟ ରେଜିଷ୍ଟ୍ରେସନ। ଆଉ ଗୋଟେ ଅଛେ ଦେଖୁନ୍ ଇକୋ STD, ଏଥିରେ ଆପଣଙ୍କୁ ସାର୍ ଇକୋ ଫାଇଭ୍ ସିଟର, ଇଟା STD ଏ, STD model. ଏଥିରେ ଆପଣଙ୍କୁ ଗୁଟେ ଜିନିଷ୍ ଏସି ନାଇଁ ମିଲେ ଆଜ୍ଞା। ତ ଗାଡ଼ି ବି ରନିଂ ହେଇଛେ ବହୁତ କମ୍, 27,000 କିଲୋମିଟର, ପେଟ୍ରୋଲ ଏ। ତାର ବି ପ୍ରାଇସ୍ 3,95 ଅଛେ, ଏଥିରେ ବି ଆପଣଙ୍କୁ ଡିସକାଉଣ୍ଟ ଆଭେଲେବୁଲ୍ ରହେବା ସାର୍। ଆଉ ଦେଖୁନ୍, ଏନ୍ତା ବହୁତ ସାରା କେତନି କେତେ ଗାଡ଼ି ଆମର୍ ପାଖେ ଅଛେ, ଆପଣମାନେ ଆସବେ ବେଲେ ଦେଖମା। ନେକି ଆଉ ଗୁଟେ ସ୍ୱିଫ୍ଟ ଗାଡ଼ି ଗୁଟେ ଆଇଛେ, ଆପଣ ଆସୁନ୍ ଦେଖିଦେମା ସ୍ୱିଫ୍ଟ ଗାଡ଼ି ବି। ଏଟା ୱାଗନର ମାନେ ଅଛେ, ଏଟା ମାନେ ଦେଖିଥିବେ ଆପଣମାନେ। ଅପକମିଂ ଭିଡ଼ିଓରେ ଆପଣଙ୍କୁ ଦେଖା ହେବା। ଏଇଟା ଦେଖୁନ୍, 2018 ମଡେଲର ଆଉ ଗୁଟେ ଗ୍ରେ କଲରର ୱାଗନରଟେ ଆସିଛେ। ଆଉ ଏଇଟା ଆମର KUV ଅଛେ, ଆଉ ଏଇଟା ଅଛେ ଆଜ୍ଞା ଆମର ସ୍ୱିଫ୍ଟ। ଏଇଟା ସ୍ୱିଫ୍ଟ ଆସବା, ଅଟୋମେଟିକରେ ଅଛେ, 4,30, 2020ର ଗାଡ଼ି ଏ ସାର୍। ଅନର ସିରିଆଲ ଆପଣଙ୍କୁ ଏଥିରେ ଫାର୍ଷ୍ଟ ମିଲବା ଆଜ୍ଞା। ତ ଇତାର ପ୍ରାଇସ୍ ଅଛେ 4,30,000। 7/3/2020ର VXIରେ ଗାଡ଼ି ଆପଣ ପାଇବେ। ବହୁତ ଆଜ୍ଞା କହୁଥିଲେ କି ଆମକୁ ହ୍ୟାଚବ୍ୟାକରେ ସ୍ୱିଫ୍ଟ ଦଉନ୍, ସ୍ୱିଫ୍ଟ ଦଉନ୍। ତ ସ୍ୱିଫ୍ଟ ବି ଆପଣ ଆଜ୍ଞା ଆସିଯାଇଛେ, ଏଇଟା ବି ଅଟୋମେଟିକ୍ ଅଛେ। ଆଉ ଗୁଟେ ୱାଗନର ବି ଦେଖାଲି, ସେଟା ବି ଅଟୋମେଟିକ୍ ଅଛେ। ଆଉ ଗୁଟେ ସେଲେରିଓ ବି ଅଛେ ଆଜ୍ଞା ଆମର ପାଖେ, ଯେନ୍ଟା କି ଏଇଟା ବି ଆପଣଙ୍କୁ ଅଟୋମେଟିକରେ ଆଏବା। ସେଲେରିଓ ରହେବା 2019 ମଡେଲର, ଆଉ ପ୍ରାଇସ୍ ଅଛେ ଆଜ୍ଞା କେତେ? 3,65,000। ତ ଗାଡ଼ି ବଢ଼ିଆ କଣ୍ଡିସନରେ ଅଛେ, ଯେନ୍ଟା ବି ଅଟୋମେଟିକ୍ ଆଏ କି ଯେନ୍ଟା ବି ଆଏ, ବହୁତ ବଢ଼ିଆ କଣ୍ଡିସନରେ ସବୁ ଗାଡ଼ି ମାନେ ଅଛେ। ଖାଲି ଆପଣମାନେ କାଣା କରିବେ, ଥରେ ଭିଜିଟ୍ କରୁନ୍, ଦେଖିବେ ବେଲେ ଗାଡ଼ି ସାର୍ ଆପଣ ବି ଖୁସ୍ ହେଇଯିବେ। ଆଉ ଦେଖୁନ୍, ବହୁତ ସାରା ଗାଡ଼ି ଅଛେ, ନେଗୋସିଏସନ୍ ଆଭେଲେବୁଲ୍ ଅଛେ। ଆହୁରି ଅପକମିଂରେ ଆପଣମାନଙ୍କର ଲାଗି ଗୁଟେ ଗାଡ଼ିଟେ ଆମେ ଆନୁଛୁ, ଇନଭିକ୍ଟୋ, ସରି, ଆମର ଆଜ୍ଞା, ଆମର ଟୋୟୋଟାର ଗାଡ଼ି ଆସବା, ଇନୋଭା ଗାଡ଼ିଟେ ଆସବା ଆଜ୍ଞା, ଯେନ୍ଟା କି 2018 ମଡେଲର ଅଛେ, ଆଉ ଗାଡ଼ି ହ୍ୱାଇଟ୍ କଲରରେ ବି ଅଛେ, ଯେନ୍ଟା କି ଆପଣମାନେ ମଲ୍ଟିପର୍ପଜ୍ ବି ୟୁଜ୍ କରିପାରବେ ଗାଡ଼ିକେ ର କଣ୍ଡିସନ ଦେଖିକରି ଆମେ। ତ ଦେଖିଲେ ବହୁତ ସାରା ଗାଡ଼ି ଆହୁରି ବି ଅପକମିଂ ଅଛେ, ଇକୋ ବି ଆସବା, ଆଉ ତାର ସାଙ୍ଗେ ସାଙ୍ଗେ ଆମେ ଗୁଟେ ଛୋଟ ଓମିନିଟେ ବି ଆନୁଛୁଁ। ଓମିନି ଗୁଟେ ଆସିଥିଲା ସାର୍ 14 ମଡେଲର, କାଁ କର୍ମା, ଯେନ୍ ଦିନ ଆସଲା ସେଦିନ ବୁକିଂ ହେଇଗଲା, ଆପଣମାନଙ୍କୁ ଭିଡ଼ିଓ ଆମେ ଦେଇ ନାଇଁ ପାରଲୁ, ସେଥିଲାଗି ବହୁତ ସାର୍ ମାଫ କରବେ। ଆଉ କାଁ କରି ବେଲେ କି ଭିଣ୍ଟେଜ ଗାଡ଼ି ମାନଙ୍କର ସାର୍ ବହୁତ ମାନେ ଲୋକମାନେ ଅଛନ୍, ତ ଏନ୍ତା ଏନ୍ତା ବହୁତ ସାରା ଗାଡ଼ି ଆସବା, ହେଲେ ଆପଣମାନେ ଟିକେ ୱେଟ୍ କରୁନ୍। ଆଉ ଚ୍ୟାନେଲରେ ସାର୍ ଜୁଡ଼ି ହେଇଥାଉନ୍, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି ନୂଆ ନୂଆ ଆଇଛନ୍, ଟିକେ ପ୍ଲିଜ୍ ସାର୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ନମ୍ବର ଦିଆହେଇଛେ, ନମ୍ବରରେ ଫୋନ୍ କରବେ। ମୋର୍ ନମ୍ବର ହଉଛେ 9692383629। ଆହୁରି ବି ଯେନ୍ ଆମର୍ ନମ୍ବର ଦିଆହେଇଛେ ମୋର୍ କଲିଗ ମାନଙ୍କର, ତାଙ୍କୁ ବି ସାର୍ ଆପଣ ଫୋନ୍ କରବେ ଆଉ ଭିଜିଟ୍ କରବେ ଓଡ଼ିଶୀ ମୋଟର୍ସ, ଟ୍ରୁ ଭ୍ୟାଲ୍ୟୁ, ରେମେଡ୍ ଛକ୍ ସାର୍, ସମ୍ବଲପୁର। Thank you sir.